ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାତା ଦି ଏଣ୍ଡ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଆଜି ଦେଖୁନ୍ ସୋମବାର, ଆଉ କେତେ ବଢ଼ିଆ ପାଗ୍ ଦେଇଛେ। ଆଉ ଇ ପାଗରେ ଆମେ କାଣା ବନଉଛୁଁ ଦେଖୁନ୍। ଚାଉଲ୍ ବତୁରେଇଥିଲି, ଆଉ ଏଟାକେ ପିସ୍ମା ଆଗ୍ଲି, ଚା ଟିକେ ବନଉ ଆଉ ପିଇମା। ତାପରେ ଏତ୍କିର ଚକିଲ୍ ବନାବାର ବ୍ୟବସ୍ଥା କର୍ମା। ଦେଖୁନ୍, ପାନି ବସେଇଦେଲି, ତେଜ୍ ପତର୍, ଅଦା, ଗୋଲମରିଚ ଆଉ ଲବଙ୍ଗ ପାଉଡର, ଚିନି, ଚା ସବୁ ପକେଇଦେଲି। ଚା ହେଇଗଲା। ଚା ହେଲା ପରେ ଚା ପିଉଁ, ଫ୍ରେଶ୍ ଲାଗ୍ବା, ତାପରେ ବନାମା। ଏନେ ବାବୁ ପଢୁଛେ ଦେଖୁନ୍, ମୁଇଁ ସାଇଡ଼୍ରେ ଚା ପିଉଛେଁ। ଆଉ ବାବୁକେ କାଣା ପଚରଉଛେଁ ଯେ କାଣା କାଣା ପଢୁଛୁ ବୋଲୁଛେଁ ଯେ ସେ କହୁଛେ ଦେଖୁନ୍। ଏନ୍ତା ମୁଇଁ ଉଠି ଆଇଲେ ସେ ବି ପଲେଇ ଆସ୍ବା। ଦେଖୁନ୍, ମୁଇଁ କିଚେନ୍‌କେ ଆସିଲେ ସେ ବି ମୋର୍ ପଛେ ପଛେ ପଲେଇ ଆଇଲା, କାରଣ ମୋର୍ ଆଗେ ପଛେ ପ୍ରାୟ ସବୁବେଲେ ବୁଲୁଥିସି ସିଏ। ଆଉ ଦେଖୁନ୍, ମୁଇଁ ଏଥି ଚକେଲ୍ ବନାମି ଆଉ ଗୁଟେ ଚଟନି ବନାମି। ଆଜିର ପାଗେ ଚକେଲ୍ ଖାଇବାର୍ ମଜା ଲାଗ୍ବା। ଆଉ ଛୁଆମାନେ ବି କାଲିଠାରୁ କହିଥିଲେ, ପାଗ୍ ଭଲ୍ ଆସୁଛେ ମା, ଚକେଲ୍ ବନାବ ବୋଲି। ସେତେବେଲେ ମୁଇଁ ଚାଉଲ୍ ଆଉ ବିରି ବତୁରେଇଥିଲି, ଅରୁଆ ଚାଉଲ୍ ଆଉ ବିରି। ଆଉ ଦେଖୁନ୍, ଗୁଟେ ଦି ଚକେଲ୍ ଏଖନୁ ବସାବି, ସେଥି ବାଦାମ ପକେଇଦେଲିନ। ମୁଇଁ ତେଲ୍ ଟିକେ ଦେଇକିରି ବାଦାମ ଟିକେ ଭାଜ୍ସି, କାରଣ ଭଲ୍ ଲାଗ୍ସି। ଆଉ ଏଥି ଚକେଲ୍ ବନଉଛେଁ ଦେଖୁନ୍, ଆଉ ସେଥି ବାଦାମ ଭାଜି ହଉଛେ। ଆଉ ମୁଇଁ ଚଟନିଥି ବାଦାମ ଆଉ ଟମାଟର୍, ଅଦା ଆଉ ଲେସୁନ୍ ଆଉ ଧନିଆ ପତର୍, କଞ୍ଚା ମିର୍ଚା ଦେଇକରି ମୁଇଁ ବନାସି। ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟରେ ଜଣାବେ। ଆଉ ଦେଖୁନ୍, ମୋର୍ ସେଟା ହେଇଗଲା, ଏବେ ପିସ୍ମି, ଚକେଲ୍‌କେ ବସେଇ ଦେସି ଗୁଟେ ଆଉ ପିସ୍ମି। ଦେଖୁନ୍, ଆଉ ପିସିକରି ଆନ୍‌ଲିନ ମୁଇଁ, ଏବେ କସ୍ମା। ମୁଇଁ କାଣା କାଣା ଦେଇକି କଷିଛେଁ ବି କହେମି ଆପଣଙ୍କୁ। ଆଉ ବହୁତ ଜଲ୍ଦି ହେଇଯିବା ଆଉ ବହୁତ ଟେଷ୍ଟି ବି ବାଦାମ ଚଟନି। ଆଉ ଆପଣମାନେ ସକାଲୁ ତ ଟାଇମ୍‌ଟା ତ ପୁରା ବେଶୀ ହଡ଼ବଡ଼ି, ସେଥିର୍ଲାଗି ବ୍ରେକଫାଷ୍ଟରେ ଆପଣମାନେ ଯଦି ଚକେଲ୍ ବନଉଛନ୍ କିମ୍ବା ଇଟଲି ବନଉଛନ୍, ଏନ୍ତା ଚଟନି ବନାବେ, ପୁରା ଜଲ୍ଦି ହେଇଯିବା ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆଉ ମତେ ତ ବହୁତ ପସନ୍ଦ। ଆଉ ସେଥିର୍ଲାଗି ବୋଲି ମୁଇଁ ଯେବେ ବି ଚକେଲ୍ ବନାଲେ ସେ ବାଦାମ ଚଟନି ହିଁ ବନାସି। ଆଉ ଦେଖୁନ୍, ମୋର୍ ଚକେଲ୍ ହେଇ ଆସ୍ଲାନ ଅଧା, ଏବେ ଚଟନିକେ ବନେଇ ଦେସି, କାରଣ ବାବୁମାନେ ଖାଇବାର୍ ଲାଗି ହଡ଼ବଡ଼ାଲେନ ସିଆଡ଼େ। ମାମା, ଭୋକ୍ ଲାଗଲାନ, ଜଲ୍ଦି। ହଉ, ଦଉଛେ, ଦଉଛେ, ଆଧେ ହେଲାନ। ଦେଖୁନ୍, ତେଲ୍ ପକେଇଦେଲି ପହେଲା, ଆଉ ସେଥି ପଞ୍ଚଫୁଟନ୍, ଆଉ ମେସିଙ୍ଗା ପତର୍ ଆଉ ଶୁଖା ମିର୍ଚା ପକେଇଦେଲି। ସେଇଟା ଭାଜି ହେଇଗଲା ପରେ ମୁଇଁ ସେ ବାଦାମ ପେଷ୍ଟ ବନେଇଥିଲି, ସେଟା ପକେଇଦେଲି, ଆଉ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେବି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ମୋର୍ ଚଟନି। ଆଉ ଚକେଲ୍ ଚଟନି ଗରମ ଗରମ ଥଣ୍ଡା ପାଗେ। ଦେଖୁନ୍, ବାବୁମାନେ ଏପଟେ ଖାଉଛନ୍, ମୁଇଁ ଇଆଡ଼େ ଗରମ ଗରମ ବି ବନଉଛେଁ। ଆଉ ବାବୁମାନେ ଏନ୍ତା ଖାଉଥିସନ୍, ମୁଇଁ ବନଉଥିସି ସବୁବେଲେ। ଆଉ ଗରମ ଗରମ ହିଁ ଖାଏସୁଁ, ଭଲ୍ ଲାଗ୍ସି। ଭାତ୍, ତରକାରୀ ସବୁ ଜିନିଷ୍ ମୁଇଁ ଗରମ ଗରମ ହିଁ ଖାଏସୁଁ, ଭଲ୍ ଲାଗ୍ସି। ଦେଖୁନ୍, ବାବୁମାନେ ଖାଉଛନ୍। ଆଉ ଯେତେ ଟିଫିନ୍ ଦେଲେ ବି ଆମର୍ ବାବୁମାନେ ମୁଢ଼ି ମିକ୍ସଚର୍ ବିସ୍କୁଟ୍ ନାଇଁ ହେଲେ ଚଲନ୍। ଟିକେ ମୁଢ଼ି, ସ୍ଲାଇସ୍ ଟିକେ ମୁଢ଼ି ଆଉ ମିକ୍ସଚର୍ କିମ୍ବା ସେଉ ଟିକେ ଆଉ ବିସ୍କୁଟ୍ ନାଇଁ ହେଲେ ଚଲନ୍ ନି। ଆଉ ସକାଲ ଚାଟା ତ ଲାଲି ଚା କପେ ହେସି, ବାକି ସନ୍ଧ୍ୟାରେ ଗୁରସ୍ ଚା ହେସି କିମ୍ବା ବେଲା ନିକେ ବେଲା ବେଲା 11 ବଜେ ଗୁରସ୍ ପିଇସନ୍। ଆଉ ବାକି ସକାଲୁ ମୁଇଁ ଦିଏନି, ଏସିଡ଼ିଟି ହେସି ବୋଲି। ଆଉ ଦେଖୁନ୍, ଆଉ